ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଚାଲ, ଆଜି ଯେନ୍ ଉପରେ ମୁଇଁ କାମ୍ କରସି, ସେ ଉପରେ ଆଜି ଗୁଟେ ଭିଡ଼ିଓ ବନାମା। ଚାଲ, ରେଡ଼ି କର୍ମା। ଏଟା ମୋର୍ କାର୍ଡ଼, ଯେନ୍ଟା ପ୍ରିଣ୍ଟ ହେବା, ହେ କାର୍ଡ଼, ସେ କାର୍ଡ଼ ଆଜି ପ୍ରିଣ୍ଟ କର୍ମା ଆମେ। ଇଟା ଧଲା ଦିଶେ ଏଟା କର୍ମା। ଏଟା ଆମେ ଏକ୍ସପୋଜ ଫେକ୍ସପୋଜ ରେଡ଼ି କରବାର୍ ଲାଗି ଏଟା କୋଟ୍ ଫୋଟ୍ ଉପରେ ମାରୁଛେଁ। କୋଟ୍ ଫୋଟ୍ ଭଲସେ ସବୁଆଡ଼େ ମାରବେ, ସବୁଆଡ଼େ ପୁରା ପତଲା କରି ମାରବେ। ଦୁଇ ସାଇଡ଼୍ ନୁ ମାରବେ, ଦୁଇ ସାଇଡ଼୍ ନୁ ଏନ୍ତା ଘିଚବେ, ପତଲା କରି ଘିଚବେ। ପତଲା କରି ଘିଚି ସାରଲା ପରେ ସବୁଆଡ଼େ ଟିକେ ମିଶେଇବେ, ସବୁଆଡ଼ୁ ଏନ୍ତା ଉପର ତଲ୍ ଲେଫ୍ଟ ରାଇଟ୍ କରି ଭଲସେ ମିଶେଇବେ। ତାପରେ ଡ୍ରାଏ ମାରିଦେବେ। ଡ୍ରାଏ ମାରିକି ସବୁଆଡ଼େ ଭଲସେ ଡ୍ରାଏ ମାରବେ, ଦୁଇ ସାଇଡ଼୍ ନୁ ମାରବେ, ଭଲସେ ଯେନ୍ତା ଶୁଖବା। ଭଲସେ ଶୁଖି ସାରଲା ପରେ ତାକେ ତାପରେ ଆମେ ଏକ୍ସପୋଜ ବସାମା। ଏଟା ଦୁଇ ସାଇଡ଼୍ ନେ ନି ଶୁଖବା ତା, ଇଆଡ଼େ ଟିକେ ମାରୁଛେ, ଭିତରେ ବି ମାରବେ, ବାହାର ସାଇଡ଼୍ ଭିତର ସାଇଡ଼୍ ଦୁଇ ସାଇଡ଼୍ ମାରବେ। ତାପରେ ଏଇଟା ମୋର୍ DTP ବନେଇକରି ଆନିଥିଲି, DTP ମୋର୍ ରେଡ଼ି ଅଛେ। ଏଟାକେ ଆମେ ଏକ୍ସପୋଜ ଏବେ ବସାମା। ଏଟା ଏକ୍ସପୋଜ ଟେବୁଲ୍କେ ଆଇଲି, ମୋର୍ ଏକ୍ସପୋଜ ବକ୍ସ ଯେନ୍ଟା ବାହାର ଜଲୁଛେ, ଗ୍ଲାସ୍ ଉପରେ, ସେ ଉପରେ ଏଟାକେ ରଖମା। ଏଟା ରଖିଦେମା, DTP କେ ରଖିଦେମା। DTP କେ ରଖଲା ପରେ ତାପରେ ଆମେ କାଣା କର୍ମା, ତାର୍ ଉପରେ ଫ୍ରେମ୍କେ ଏବେ ଉପରେ ରଖମା, ଯେନ୍ ଶୁଖେଇଥିନୁ ଫ୍ରେମ୍ ଡ୍ରାଏ ମାରିକରି, ତାକେ ତାର୍ ଉପରେ ରଖମା। ତାକେ ଭଲସେ ସେଟ୍ କରି ସେଟିଂ କରି ରଖିଦେମା। ତାପରେ ଦୁଇଟା ଧଲା ପେପର୍ ଦୁଇଟା ଦେଇଦେମା। ତାପରେ ଆଉ ଗୁଟେ ପେପର୍ ଦେଇଦେମା, ଯେନ୍ଟା କି ଛେକିଦେମା, ଲାଇଟ୍କେ ଅଫ୍ କରିଥିବେ। ତାପରେ ଗୁଟେ ଏବେ ନୂଆ ଟ୍ରେଣ୍ଡିଂ ଚାଲିଛେ, ଫୋମ୍ ଦେବେ। ଫୋମ୍ ବୋଇଲେ ଆମେ ସ୍ପଞ୍ଜ ଯେନ୍ଟା ବୋଲସୁଁ, ସେ ସ୍ପଞ୍ଜକେ ଦେବେ। ସ୍ପଞ୍ଜ ଦେଲେ ବଢ଼ିଆ ତାର୍ ପ୍ରେସର୍ ଫେସର୍ ବଢ଼ିଆ ଅଛେ। ସ୍ପଞ୍ଜ ପୁରା ଫ୍ରେମ୍ ସାଇଜ୍ କାଟିକି ରଖିଛେଁ, ଫିକ୍ସ କରି ଲଗେଇଦେବେ। ତାର୍ ଉପରେ ଏଇଟା ଗୋଟେ ପଟା ଗୋଟେ ଦେଇ ଦଉଛେଁ, ସବୁଆଡ଼େ ସମାନ ପ୍ରେସର୍ ହେବା ଯେନ୍ଟା କି। ଏ ପଟା ଦେଇଦେବେ, ସବୁ ପୁରା ସମାନ ସମାନ, ସବୁଆଡ଼େ ସମାନ ପ୍ରେସର୍ ହେବା। ତାପରେ ତାର୍ ଉପରେ ପ୍ରେସର୍ ଲାଗି ଆମେ ଇଟା ଚାର୍ ଛଅଟା ଲଦି ଦେମା। ମାନେ ଇଟା ଅଛେ, ଇଟା ମୁଇଁ ଚାର୍ ଛଅଟା ଇଟାକେ ଇଟା ଲଦି ଦଉଛେଁ। ଇଟା ଚାର୍ ଛଅଟା ଲଦି ଦେବି ଠିକ୍ ସେ, ତାକୁ ପ୍ରେସର୍ ଲାଗି ସବୁଆଡ଼େ ପୁରା ବାଲାନ୍ସ କରି ଲଦି ଦେବି। ଇଟା ଦେଇଦେଲି, ଆଉ ପୁରା ବାଲାନ୍ସ ହେଇଗଲା। ତାପରେ କାଁ କର୍ମା, ଆଉ ଗୋଟେ କପଡ଼ା ଗୋଟେ ଢାପି ଦେମା, ଯେନ୍ଟା କି ମୋର୍ ନେ କପଡ଼ା ଗୋଟେ ଯେନ୍ଟା ଅଛେ, ସ୍କ୍ରିନ୍ କପଡ଼ା ଗୋଟେ, ଉପରେ ଲାଇଟ୍ଟା ଇଆଡ଼େ ସିଆଡ଼େ ନାଇଁ ପଡ଼େ, ଯେନ୍ଟା କି ତା ଭିତରେ ଏକା ଫୋକସ୍ ହେବା। ଏଟା ଢାପି ଦେଲା ପରେ ଆମେ ଲାଇଟ୍ଟା ଦେଇଦେମା, ଟାଇମିଂ ଦେଇଦେମା। ମୁଇଁ 8ରୁ 10 ମିନିଟ୍ ଦେସି ଟାଇମ୍, 8 ମିନିଟ୍ ଟାଇମ୍। ତାପରେ ଦେଖ, ମୋର୍ ଏକ୍ସପୋଜ ଇଟା ମୋର୍ ଏଟା କାଢ଼ଲି, ପାଣି ଟିକେ ଦୁଇ ଆଡ଼ୁ ମଗ୍ ନେ ପାଣି ଭିଜେଇ, ଦୁଇ ସାଇଡ଼୍ ନୁ ଭିଜେଇ ଦଉଛେଁ ଟିକେ। ଆର୍ ଟିକେ ବୋରିଂ ମୋର୍ ଆମର୍ ଅଛେ ବୋରିଂ, ବୋରିଂ ନେ ଟିକେ ଏଟା ମାରି ଦଉଛେଁ ପାନିକେ, ଭଲସେ ଧୁଇ ହେବା ଯେନ୍ତା କ୍ଲିନ୍। ଦେଖ, ମୋର୍ ଏକ୍ସପୋଜ ପୁରା କ୍ଲିନ୍ ହେଇଯାଇଛେ। ଏଟା ହାଲକା ଧୁପସା ଦିଶେ, ବାକି ଏକ୍ସପୋଜ କ୍ଲିନ୍ ହେ। ତାପରେ ଆନିକିନା ପାନି ଟିକେ ନିଥି, ତାପରେ ଡ୍ରାଏ ଟିକେ ଦୁଇ ସାଇଡ଼୍ ନୁ ଭଲସେ କରି କରି ଡ୍ରାଏ ଶୁଖେଇଦେମା। ତାପରେ ଏଇଟା ଫ୍ରେମ୍ ମୋର୍ ଫିକ୍ସ କରିଦେଲି। ଏବେ କଲର୍ ପକେମା। କଲର୍ ଟିକେ ରେଡ଼୍ କଲର୍, ଏଟା ମେରୁନ୍ କଲର୍ ଟାଇପ୍ର ହେବା, ମ୍ୟାରେଜ୍ କାର୍ଡ଼ କି ନାଇଁ, ଶୁଭ କଲର୍, ମେରୁନ୍ କଲର୍ ଏଟା ପକାଲି। ତାପରେ ସ୍କିଜର୍ ମୋର୍ ଧରଲି, ଜୁଆରଟେ କଲି, ତାପରେ ଷ୍ଟାର୍ଟ କଲି। ଏଇଟା ମୋର୍ ଫାର୍ଷ୍ଟ ଏଇଟା ଟ୍ରାଏଲ୍ଟେ ମାରୁଛେଁ, ଟ୍ରାଏଲ୍ ମାରି ଦଉଛେଁ। ଟ୍ରାଏଲ୍ ମାରଲା ପରେ ଟିକେ ଟ୍ରାଏଲ୍ଟା ଟିକେ କେନ୍ତା ବି ହେଇଛେ, ତାକେ ପୁଛିଦେମା ଟିକେ, କିରୋସିନ୍ ଟିକେ ପଲେଇ ଯାଇସି। ତାପରେ ଏଇଟା ଏବେ ରାପା ଆମର୍ ଫାର୍ଷ୍ଟ ବାହାରଲା। ଦେଖନ୍ ପ୍ରିଣ୍ଟଟା, ଏଇଟା ଦେଖନ୍, ପ୍ରିଣ୍ଟ ଦେଖଉଛେଁ, ଦେଖନ୍ ପ୍ରିଣ୍ଟ ଦେଖନ୍ କେନ୍ତା, ଏକ ନମ୍ବର ତ। ଲାଇକ୍, କମେଣ୍ଟ, ସେୟାର କରବେ ହେଲା, ଓକେ। ତାପରେ ଏବେ ରାପା ରାପା ଏଇଟା ଘିଚତେଲ୍ ଯିମା ନା ଗୁଟେ ଗୁଟେ କରି। ଏକା ମାରେ ଚାରଟା, ଆଠଟା, 10ଟା ମୁଇଁ ଲଦସି ନା, ମୁଇଁ ଥାକ୍ ମାରସି ନା, ମୁଇଁ ସିଙ୍ଗଲ୍ ସିଙ୍ଗଲ୍ ନାଇଁ ମାରେ। ପୁରା ରାପା ରାପା ମାରବି, ଝପେଇ ଦେବି ପୁରା। ତାପରେ ଦେଖ, ମୋର୍ ଏଟା ଚାଲିଛେ, ଏଇଟା ମୋର୍, ତାପରେ ଏଇଟା ମୁଇଁ ଚାଲଲି ଡେଲିଭର ଦେବାର୍ ଲାଗି ବସ୍କେ। ଏଇଟା ଏମ୍ ରାମପୁର ପଛକେ ଟିକେ, ନର୍ଲାର ଆଗେ ଟିକେ ବାଲିପଡ଼ାକେ ଯିବା। ବସ୍ ମୋର୍ ଆସିଯାଇଛେ, ଏଇଟା ବଜରଙ୍ଗବଲି ବସ୍। ଡ୍ରାଇଭର ଦାକେ ଏଇଟା ଦେଇ ଦଉଛେଁ, ଡ୍ରାଇଭର ଦା ଏଇଟା ନେବେ, ମୁଁ ପହଞ୍ଚେଇ ଦେବେ, କହିଦେଲି। ଚାଲ, ଦେଇଦେଲି ବଜରଙ୍ଗବଲି ବସ୍ ନେ, ଚାଲଲି ମୁଇଁ ଏଇଟା ଘରକେ। Bye bye.